ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲସେ ଥିବେ। ମୁଇଁ ବି ବଢ଼ିଆ ଅଛେଁ। ଇ ଭିଡିଓ ଥି ନା କାଲିର କିଛିଟା ଭିଡିଓ ମାନେ ଦେଖମା ଆଉ ଆଜିର ବି କିଛିଟା କ୍ଲିପ୍ସ ମାନେ ଅଛେ। କାଲ୍ ବେଲବୁଡ଼ାନୁ ନେଇକରି ଆଜ୍ ଦିପହର ତକ୍ ଭିଡିଓ ଅଛେ ଇ ଆଜିର ଆମର ଭିଡିଓ ଥି। ତ ଦେଖୁଁ ଆଗକେ କାଣା କାଣା ଅଛେ ଯେ ଆଜିର ଭିଡିଓରେ। ଇଟା ନାନୀ ରଙ୍ଗୋଲି ବନେଇଥିଲା କାଲ୍ ଦୀପାବଲି ଲାଗି। ଆମର୍ ଘରେ ତ ଖାଲି ପୂଜା କରାହେଲା, ହେନ୍ତା ବହୁତ ମାନେ ଦୀପ୍ ଧୂପା ବି ନାଇଁ ଜଲା ହେଇ କି ଲାଇଟ୍ ଫାଇଟ୍ କିଛି ଏନ୍ତା ସଜାସଜି ବି ନାଇଁ ହେଇ। ଆପଣମାନେ ତ ଜାନିଛନ୍ କାକା ଖରାପ ହେଇଯାଇଛେ, ତ ସେଥିର୍ଲାଗି ନା ଟିକେ ଯେନ୍ତା ମନା ହେସି ସେନ୍ତା ମନା ନି ହେଇ ଦୀପାବଲିଟା। ଆଉ ନାନୀ ବି ନା ରଙ୍ଗୋଲି ନାଇଁ କାଟେ କହୁଥିଲା, ହେଲେ ସମସ୍ତେ କାଟଲେ ଦେଖଲା, ସେ ସବୁବେଲେ କାଟସି, ତାକେ ବହୁତ ଭଲ୍ ଲାଗ୍ସି। ବେଲେ ଫେର୍ କେନ୍ତା କରବି, କେନ୍ତା କରବି ଭାବଲା। ତ ମୁଇଁ ବି କହେଲି, ବାପା ବି କହେଲେ କି କାଟି ପକା, ରଙ୍ଗୋଲି କାଟବାର୍ ଥି କିଛି ପ୍ରୋବ୍ଲେମ୍ ନିନ, ତୋତେ ଯଦି ମନ୍ ଲାଗୁଛେ ତ କାଟି ପକା କହେଲେ, ବେଲେ ଫେର୍ ଇଟା କାଟୁଛେ। ବହୁତ ଲେଟ୍ରେ ଷ୍ଟାର୍ଟ କଲା, ମା ଯେତେବେଲେ ପୂଜା କରୁଥିଲେ ସେତେବେଲେ ସେ ରଙ୍ଗୋଲି କାଟବା ଷ୍ଟାର୍ଟ କଲା, କରବି ନାଇଁ କରବି କହି କରି। ଇଟା ବାହାରେ ଆମର୍ ଛୁଆମାନେ ଝିରଝିରି, ଚକ୍ରି ସବୁ ଟିକେ କରୁଥିଲେ ବେଲେ ମୁଇଁ ଇଟା ବାହାରେ ଟିକେ ଠିଆ ହେଇଥିଲି, ଦେଖୁଥିଲି। ଆମର୍ ଗଲିନେ ହେନ୍ତା କେହି ବମ୍ ବୁମା ନାଇଁ ଫଟାନ୍, କାଏଁକି ଗଲିଟା ବି ଛୋଟ୍ ଅଛେ, ଆଉ ବହୁତ ଆବାଜ୍ ହେସି, ଫଟେଇ ଦେଲେ ପୁରା ଦୁଲକି ଯାଏସି, ସମସ୍ତେ କିର୍ଲାସନ୍ ବେଲେ ନାଇଁ ଫଟାନ୍। ବାହାର୍ ଆଡ଼େ ଯେକରି ମାନେ ଫିଲ୍ଡ ଅଛେ, ଯେନେ ଟିକେ ବେଶୀ ଜାଗା ଅଛେ, ସେନେ ଫୁଟାସନ୍ ସମସ୍ତେ। ଆଗକେ ଯ। ହେନା ଚଲବା କାଁ ହେଲେ? ନି ଫାଟାଟା ପଲେଇ ଆସ ଲଗେଇ କରି। ଗାଁ ଆଉଛେ ଦେଖ ପଛାଡ଼େ। ଭଲ୍ ଲାଗଲା ନା ରଙ୍ଗୋଲି? ମତେ ବି ବଢ଼ିଆ ଲାଗଲା ରଙ୍ଗୋଲି। ସମସ୍ତେ ପସନ୍ଦ କଲେ, ଯିଏ ବି ଦେଖଲା ବହୁତ ଭଲ୍ ହେଇଛେ କହିଲେ ସମସ୍ତେ। ଆପଣମାନଙ୍କୁ କେନ୍ତା ଲାଗଲା ରଙ୍ଗୋଲି ଯେ ବତାବେ ଜରୁର। ଇଟା ନାନୀ ପୁଡ଼ି ବେଲୁଛେ। ଆଜିର ଭିଡିଓଟା ଏଇଟା। ଆଜ୍ ତ ସୂର୍ଯ୍ୟଗ୍ରହଣ ଲାଗିଥିଲା ବେଲେ ଭାତ୍ ଭୁତି ତ ନାଇଁ ଖାନ୍, ପାକ ନିଷେଧ ଥିସି, ସେଥିର୍ଲାଗି ଇଟା ପୁଡ଼ି ବନଉଥିଲା। ହେଲେ ଗ୍ରହଣ ଲାଗଲେ କହେସନ୍ କି ରୁଟି ପୁଡ଼ି ବି ନାଇଁ ଖାଇବାର୍ କଥା, କିଛି ଅନାଜ ବି ଏନ୍ତା ନାଇଁ ଖାଇବାର୍ କଥା। ହେଲେ ଆଗନୁ ଖାଉଛୁଁ, ଚଲୁଛେ ବେଲେ ଚଲଉଛୁଁ। ଇଟା ଆଜ୍ ଆମର୍ ଘରେ ବନିଥିଲା ପୁଡ଼ି ତରକାରୀ, ମିକ୍ସ ତରକାରୀ ମା ବନେଇଥିଲେ। ମାଖନ୍, ଆଲୁ, ଚନା, ବନ୍ଧାକୋବି ବି ପଡ଼ିଥିଲା ସେଥି, ଝୁନଗା, ଇ ସବୁ ଜିନିଷ୍ ଦେଇକରି ମିକ୍ସ ତରକାରୀ ବନିଥିଲା, ବହୁତ ଟେଷ୍ଟି ଲାଗଲା। ଆଉ ଗୁଟେ କଦେଲ୍ ବି ନେଇଛେଁ ପୁଡ଼ି ସାଙ୍ଗେ ଖାଇବାର୍ ଲାଗି। କଦେଲ୍ ଆଉ ପୁଡ଼ି ମତେ ବହୁତ ଭଲ୍ ଲାଗ୍ସି, ତ ସେଥିର୍ଲାଗି ଗୁଟେ କଦେଲ୍ ବି ନେଇଛେଁ। ଆଉ ଏତେ ସାରା ପୁଡ଼ି ନା ମୁଇଁ ଇଟା ଏକଲା ନାଇଁ ଖାଏ, ଇଟା ମୋର୍ ଆଉ ମୋର୍ ନାନୀର ଦୁଇ ଜଣଙ୍କର ଖାନା ଏ, ଦୁଇ ଜଣ ମିଶିକରି ଖାଏମୁ ଇଟା। ଆଉ ଗୁଟେ ଜିନିଷ୍ ବି ଆସ୍ବା, ମା ବନଉଛନ୍ ଗରମା ଗରମ ପୁରା ଚା ବନଉଛନ୍ ମା। ତ ପୁଡ଼ି ସାଙ୍ଗେ ଚା ବି ବଢ଼ିଆ ଲାଗ୍ସି, ତ ସେଥିର୍ଲାଗି ଚା ବି ବନେଇଦେଲେ। ଏଖାନୁ ଖାଇ ପକାସୁଁ ଖାନା। ବହୁତ ଟେଷ୍ଟି ଥିଲା ଆଜିର ଖାନା, ତରକାରୀ ତ ବହୁତ ଭଲ୍ ଲାଗୁଥିଲା ପୁଡ଼ି ସାଙ୍ଗେ। ମା ଆଉ ଦିଆ ଇଟା ଖେଲୁଛନ୍, ମା ଦିଆକେ ଚଲାବାର୍ କେ ଚେଷ୍ଟା କରୁଛନ୍। ଥରେ ଥରେ ନା ଦିଆ ଦୁଇ ତିନିଟା ଷ୍ଟେପ୍ ହେନ୍ତା ଆଗକେ ପଲେଇ ଆସୁଛେ, ଚାଲବାର୍ ଟିକେ ଟିକେ ଜଷ୍ଟ ଇଟା ଷ୍ଟାର୍ଟ କଲାନ। କାଏଲ୍ ଇଟା ଷ୍ଟାର୍ଟ କରିଛେ ଦିଆଲି ଦିନ। ବେଲେ ଇଟା ମା ଦିଆକେ ଠିଆ କରଉଛନ୍, ଜଲଦି ଚାଲବା କହିକରି। ଦିଆ କେନ୍ତା ରାଗୁଛେ ଦେଖୁନ୍, ତାକେ କାଣା ଯଦି ପସନ୍ଦ ନି ଆସଲେ ନା ଏନ୍ତା ରାଗ୍ସି ସେ। ବହୁତ ବେଲେ ଆଗରୁ ଖେଲିଥିଲା, ଏନ୍ତା ଠିଆ ହେଇଥିଲା, ବେଲେ ଏଖେନ୍ ଆଉ ସେ ଠିଆ ହେବାଲେ ପସନ୍ଦ ନାଇଁ କରବାର୍, ସେଥିର୍ଲାଗି ରାଗୁଛେ ମାକେ, ତ ମତେ ଠିଆ କରେଇ ଦେଇଛନ୍ ଭାବୁଥିବା ତାର୍ ମନେ। ଏନ୍ତା ଦୁଇ ଆଇନା ତେନ୍ ଖେଲୁଥିସନ୍ ସବୁବେଲେ, ଏଟା ଚାଲିଥିସି। ବାପା ନାଇଲେ ମା ସମସ୍ତେ ଖେଲଉଥିସନ୍। ଏନ୍ତା ଦୁଇ ଆଳି ନା ତାନ୍ ଖେଲୁଥିସନ୍ ନ, ଏନ୍ତା ମା ପ୍ରାକ୍ଟିସ୍ କରି କରି ତାକେ ସବୁ ଜିନିଷଟା ବହୁତ ଜଲ୍ଦି ଶିଖେଇ ଦେସନ୍ ଆଉ ଦିଆ କରସି ବି। ତାକେ ଯାଏ ଜିନିଷଟା ବି କହିଦେଲେ ନା ସେ କରସି। ତ ଏଇନେ ଖେଲୁଥାଉନ୍ ଦୁଇ ଜଣ। ତ ଆଜିର ଭିଡିଓକେ ଏଇନେ ଏଣ୍ଡ କରୁ, ଫିର୍ ମିଲମା ଆଉ ଗୁଟେ ନୂଆ ଭିଡିଓରେ। ଆଉ ଯଦି ଭିଡିଓଟା ଆପଣମାନଙ୍କୁ ଭଲ୍ ଲାଗଲା ବୋଲେ ପ୍ଲିଜ୍ ଭିଡିଓକେ ଲାଇକ୍ କରବେ, ସେୟାର କରବେ, ଆଉ ଏଇ ଚ୍ୟାନେଲକେ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ ଯଦି ଆପଣମାନେ ନୂଆ ଅଛନ୍ ବେଲେ। ତ ଫିର୍ ମିଲମା ଆଉ ଗୁଟେ ନୂଆ ଭିଡିଓରେ, ସେତେବେଲେ ଲାଗି bye, take care, thanks for watching.